ହାଏ, ହ୍ୟାଲୋ, ନମସ୍କାର, ରାମ ରାମ। ସମସ୍ତଙ୍କୁ ମୋର୍ ନୂଆ ବ୍ଲଗ୍‌କେ ସ୍ୱାଗତ। ମୁଇଁ ଥିଲି ଘରେ, ଏବେ ଯାଉଥିଲି ବାହାରକେ ବୁଲି। ତ ଭାବଲି ଯାଉଁ ଖେତ୍ ଆଡ଼ୁ ବୁଲିକିରି ଆଏମା, ଫେର୍ ସୁର୍ ପଡ଼ଲା ବଘିଆ ଟାଙ୍ଗର ତ ଭଲ୍ ଜାଗା ଏ, ଯାଉଁ ବୁଲିକିରି ଆସ୍ମା। ବୋଇଲେ ମୁଇଁ ଏବେ ଅଛେଁ ରାସ୍ତାରେ। ଇ ରାସ୍ତାଟା ଯିବା ସିଧା ଖେତ୍‌କେ ଆଉ ବଘିଆ ଟାଙ୍ଗର ରାସ୍ତା। ଏଇଟା ଯାଇଛେ, ଇ ରାସ୍ତା ଯିବା ସୁବର୍ଣ୍ଣପୁର। ଚାଲ ଯିମା ବୁଲି ବଘିଆ ଟାଙ୍ଗର। ରାସ୍ତାଟା ଟିକେ କେଚଡ଼ା ହେଇଛେ, ବାକି ଚଲବା। ଯାଉଁ ଦେଖମା ଆଗକେ କେନ୍ତା ଅଛେ। ଇଆଡ଼େ ଅଛେ ଆମର ଆମ୍ ବଗିଚା, ବାକି ଆମକୁ ତ ଆମ୍ ବଗିଚା ଯିବାର ନାଇନ, ଆମେ ଯିମା ବଘିଆ ଟାଙ୍ଗର ବୁଲି। ଇଟା ରାସ୍ତା ଯିବାର ଲାଗି ବର୍ଷା ବର୍ଷି ହଉଥିଲା ବେଲେ କାଦୋ ହେଇଯାଇଛେ ରାସ୍ତା। ଯାଉଛେଁ ପଥର ଉପରକେ। ସାମନାରେ ଦେଖିପାରୁଥିବ ଗୁଟେ ପାହାଡ଼ ଲେଖେନ୍ ଯେନ୍ ହେଇଛେ, ସେଟାକେ କହେସନ୍ ବଘିଆ ଟାଙ୍ଗର। ଆମର୍ ଗାଁର ସବୁଥିରୁ ଭଲ୍ ଜାଗା ଦେଖବାର୍ ଲାଗି। ପୁରା ସିନେରୀ ବଢ଼ିଆ ଅଛେ ଦେଖବାର୍ ଲାଗି। ଚାଲ ଦେଖମା କେନ୍ତା ଅଛେ ଜାଗା। ଆଜି ପାଗ୍ ବି ବହୁତ ବଢ଼ିଆ ହେଇଛେ, ବେଶୀ ଖରା ବି ନାଇନ, ବାଦଲିଆ ବାଦଲିଆ ଅଛେ, ଭଲ୍ ଲାଗୁଛେ। ବୁଲବାର୍ ଲାଗି ତ ବଢ଼ିଆ ହେଇଛେ। ପହଞ୍ଚି ହେଲାନ ପାଖକେ। ଏଟା ହିଁ ଆମର୍ ପାହାଡ଼, ବଘିଆ ଟାଙ୍ଗର ଯାହାକେ କହେସନ୍। ସେଟା ହିଁ ଦିଶୁଛେ, ସେଟା ହଉଛେ ସୁବର୍ଣ୍ଣପୁର ଶିବ ମନ୍ଦିର। ଉପରୁ ଦେଖିଲେ ଆଉ ବଢ଼ିଆ ଦେଖାଯିବା। ଚାଲ ଉପରୁ ଦେଖମା କେନ୍ତା ହେଇଛେ। ହାୱା ଚଲୁଛେ, ବହୁତ ବଢ଼ିଆ ଲାଗୁଛେ ହାୱା। ପୁରା ଘାସ ବି ହେଇଯାଇଛେ ବର୍ଷା ଲାଗି। ଏଟା ହଉଛେ ଆମର୍ ଗାଁର ବଘିଆ ଟାଙ୍ଗର। ଏଟା ଦେଖି ପାରୁଥିବ, ଇଆଡ଼େ ହେଲା ସୁବର୍ଣ୍ଣପୁର, ଇଆଡ଼େ ଅଛେ କନବାର, ମଝିନ ଯାଇଛେ ଜୋର୍, ଆର୍ ଇ ସିଧା ଅଛେ ଆମର୍ ଗାଁ ଖେନ୍ଦା। ଏଟା ହଉଛେ ଜାଗା ସିନେରୀ। ସନ୍ଧ୍ୟା ଟାଇମରେ ବହୁତ ବଢ଼ିଆ ହାୱା ଦଉଥିସି, ବହୁତ ମଜା ଲାଗ୍ସି ବୁଲବାର୍ ଲାଗି ଆସବାର୍ ଲାଗି। ତଲେ ଖେତ୍ ମାନେ ବି ଅଛେ, ଧାନ୍ ଧୁନି ବୁନି ଦେଲେନ। ବର୍ଷା ହଉଥିଲେ ହେନ ପାଖେ ପାଏନ୍ ବି ଝରୁଥିସି, ବଢ଼ିଆ ଦିଶସି ଦେଖବାର୍ ଲାଗି। ଛୋଟିଆ ଝରନ୍ ଭଲିଆଟା। ଏଟା ପଡ଼ିଆ ବି ଏ, ଏନ ଫୁଟବଲ ବି ଖେଲସନ୍ ପିଲାମାନେ। ଏବେ ତ କେହି ଖେଲି ନା ଆସବାର୍, ଖେଲି ଆଏସନ୍। ବହୁତ ବଢ଼ିଆ ଫିଲ୍ଡ ଏ। ସବୁଆଡ଼େ ଖେତ୍ ମାନେ ଅଛେ, ଧାନ୍ ଧୁନି ସବୁଥି ବୁନି ଦେଇଛନ୍। ହେ ଆଡ଼େ ଆମ୍ବୁରେଇ ବି ଅଛେ, ଯେନ୍କି ଆମେ ଛୁଆଦିନେ ଆମ୍ ଖାଇ ଯାଉଥିଲୁ। ଆଉ ଏଟା ଦେଖଲ ଜାଗା କେନ୍ତା ଅଛେ। ପୁରା ନେଚର୍ ବାଲା ଭାଇବ୍ ହେ। ବହୁତ ବଢ଼ିଆ ଅଛେ। ସାପ୍ କଣ୍ଟିଆ ନାଇଁ ବାହାରି ପଡୁନ୍ ଖାଲି, ବାକି ସବୁ ଠିକ୍ ଅଛେ। ଇଟା ଥିଲା ଆମର୍ ଆଜିର ବ୍ଲଗ୍, ଆମର୍ ଗାଁର ଗୁଟେ ବହୁତ ସୁନ୍ଦର ଜାଗା ବଘିଆ ଟାଙ୍ଗର ଉପରେ ନେଇକିରି, ଯେନ୍ଟା କି ବୁଲିକିରି ଏବେ ଦେଖାଲି। ହୋପ୍ ସମସ୍ତଙ୍କୁ ଭିଡ଼ିଓ ଭଲ୍ ଲାଗିଥିବା।